ଜୟ କୋଶଲ, ଜୟ ମା ରାଜଚଣ୍ଡୀ। ଆଜ୍ଞା ଦେଖୁନ୍, ଦେଶୀ ପୁଆଲ୍ ଛତି କେନ୍ତା ଫୁଟିଛେ ଯେ। ଇଟା ଆଜ୍ଞା କେନ୍ତା ଫୁଟିଛେ ଦେଖୁନ୍ ଛତି ଇଟା। ବିନା ସାର୍ ଉଷୋରେ ଯେନ୍ ଆମେ ଚାଷ୍ କରସୁଁ, ଇଟା ଲାଭ୍ ଦେଖୁନ୍ କେନ୍ତା ହେଇଛେ ଯେ, ଆପଣମାନେ ବିଶ୍ୱାସ୍ ନାଇଁ କରବେ। କେନ୍ତା ଛତି ଫୁଟିଛେ ଦେଖୁନ୍। ପୁଆଲ୍ ଛତି ଇଟା। ବିନା ସାର୍ ଉଷୋରେ ଏତ୍କି ଆମର୍ ଲାଭ୍ ହେ, ଏନ୍ତା ହେସି। କେନ୍ତା ହେଇଛେ ଦେଖୁନ୍, କେନ୍ତା କହଁଡ଼ି ଫେର୍ ଅଛେ ସବୁଆଡ଼େ। ଦେଖୁନ୍, ଇଟା ଏତ୍କି ଆମର୍ ଲାଭ୍ ହେ। ଆପଣମାନେ ଯେନ୍ ବିହନ୍ କରି କରି ଫୁଟାସନ୍, ଆମେ ଦେଖୁଁ ଇଟା ଆମର୍ ନିଜର୍ ରେ କେନ୍ତା ଫୁଟିଛେ ଯେ ଆଜ୍। କେତେ ହେବା ଯେ ଦେଖି ଦେଖୁନ୍ କେନ୍ତା ହେଇଛେ ଯେ ଆମର୍ ଦେଶୀ ଇଟା। କେନ୍ତେ ତୁଲମି ଯେ ଦେଖୁନ୍ ପହେଲା, କେତେ ବେଲ୍ ଲାଗ୍ବା ଯେ ତୁଲବାର୍ଟା, କେନ୍ତା ହେଇଛେ ଯେ। ଏନ୍ତା ଫୁଟ୍ସି ଆଜ୍ଞା, ବିନା ସାର୍ ଉଷୋରେ ଚାଷ୍ କଲେ ଏତ୍କି ଫାଇଦା ହେ। ଆପଣମାନଙ୍କୁ ସମସ୍ତଙ୍କୁ ଅନୁରୋଧ କି ନିଜର୍ ନିଜେ ନିଜେ ପହେଲା ଏକଡ଼େ ଏକଡ଼େ କରୁନ୍ ଜୈବିକ୍ ଚାଷ୍, ଏନ୍ତା ଫାଇଦା ପାଇବେ। ଦେଖୁନ୍ ଫେର୍ କେତେ ଅଛେ ଇଆଡ଼େ, ସବୁଆଡ଼େ ଇଟା ଅଛେ। ଦେଖୁନ୍ କେନ୍ତା ହେଇଛେ ଯେ ଇଟା। ଦେଖୁନ୍, ଇଟା ଫେର୍ କହଁଡ଼ି ଅଛେ ଇଟା ମାନେ ସବୁ, ସର୍ ସର୍ କହଁଡ଼ି ଅଛେ ଇଟା। ସବୁଆଡ଼େ ଦେଖୁନ୍, ଇଟା କେନ୍ତା ଫୁଟିଛେ ଇଟା ଦେଖୁନ୍। ଇଟା ସବୁଆଡ଼େ ଅଛେ ଇଟା। ଏତ୍କି ଅନୁରୋଧ ସମସ୍ତଙ୍କୁ କି ଆପଣମାନେ ଜୈବିକ୍ ଚାଷ୍ କରୁନ୍, ଏନ୍ତା ପାଇବେ ବିନା ସାର୍ ଉଷୋର ଟା କଲେ।